ଜୁହାର, ଜୟ ମା ସମଲେଇ। ଇ ଭିଡିଓଟା ଥିଲା କାଲିରର୍, ଦିନ ହଉଥିଲା ଶନିବାର, ସନ୍ଧ୍ୟା ବେଲର୍ ଟାଇମ୍ ଥିଲା। ମୁଇଁ ରଖୁଥିଲି ସବୁ ତୁନ୍ ଶାଗ୍କେ। ଶନିବାର ଦିନ ଆମର ଇନ ନା ବଜାର ହେସି, ଶନିବାର ଆଉ ମଙ୍ଗଳବାରକେ। ତ ବାପା ତୁନ୍ ଶାଗ୍ ଆଣୁଥିଲେ ବେଲେ ସବୁକେ ରଖୁଥିଲି ଆଉ ତାର୍ ସାଙ୍ଗେ ସାଙ୍ଗେ ରନ୍ଧାବଢ଼ା ବି ମୋର୍ ଚାଲିଥିଲା। ରନ୍ଧାବଢ଼ା ବେଲେ ଦାଏଲ୍ ବସେଇଥିଲି ଆଉ ତାପରେ ଅନହନ୍ ପାଏନ୍ ବସେଇଛେଁ। ଆଜି ମୁଇଁ ରାତି ଭାତ୍ ରାନ୍ଧ୍ମି, କେନ୍ ଯେ ଶନିବାର ଦିନ ନା ବାପା ସକାଲେ ରୁଟି ଖାଏସନ୍, ରାତି ଭାତ୍ ଖାଏସନ୍। ନହେଲେ ଅଲଗା ଦିନେ ତ ରାତି ରୁଟି ଖାଏସନ୍, ଆପଣମାନେ ଜାନିଛ, କେତେ ଥର କହଲିନ ବି। ଶନିବାର ଦିନ ଆସନ୍ ବି ନି ବେଲାକେ, ଆମେ ରୁଟି ପଠେଇ ଦେସୁଁ, ସେ ବଜାରେ ହିଁ ରୁଟି ଖେଇ ଦେସନ୍। ଆଏବାଟା 4-5 ବଜେ ଯାଏସି ନା, ତ ସକାଲୁ ଖେଇଥିବେ 6:30 ବଜେ ଟିଫିନ୍ ଟିକେ ଯେ, ହେତ୍କି ବେଲେ ତକ୍ ଗଲେ କେନ୍ତା କରି ରହବେ କହ, ଏ କି ନି? ହେଥିର୍ଲାଗି ଆମେ ରୁଟି ତରକାରୀ କରିକିରି ପଠେଇ ଦେସୁଁ। ତ ଇଆଡ଼େ ମୁଇଁ ଯେନ୍ ତୁନ୍ ଶାଗ୍ ଥିଲା ସବୁ ବହରେଇ ଦେଲି, ଆନି ସବୁକେ ମୁଇଁ ରଖ୍ମି। ପାଲକ୍ ଶାଗ୍ ଆନିଥିଲି ଆଉ ଧନିଆ ପତର୍ ନା ସବୁଟା ମିକ୍ସ ହେଇଥିଲା, ତ ଆନି ବାଛ୍ମି, ସବୁକେ ବାଛବାର୍ ପଡ଼ବା। ତାପରେ ଦେଖ, ପିଆଜ୍ ଶାଗ୍ ବି ଆନିଛନ୍। ଆଉ ଜଣେ କମେଣ୍ଟରେ ପଚରିଥିଲେ, କାଏଲ୍ ଫଟୋ ଛାଡ଼ିଥିଲି ନି, ତ ଟମାଟର୍ କେନ୍ ଗଲା, ଟମାଟର୍ କେନ୍ତା ନାଇଁ ଦିସ୍ବାର୍ ବୋଲିକିରି। ତ ଟମାଟର୍ ଆନିଥିଲେ, ବାକି ଅଧା କେଜି ଆନିଥିଲେ। ଅଧା କେଜି ଏଥିଲାଗି ଆନିଥିଲେ ଯେ ନି, ଭଲ୍ ଟମାଟର୍ ନାଇଁ ଥାଇ ଗୋ, ଲାଲ୍ ଲାଲ୍ଟା ସବୁ ସରି ଯାଇଥିଲା ବେଲେ। କାଏଁ ଦେଖ, ବାପା ତୁନ୍ ଶାଗ୍ ଘିନି ଖାଲି ଥରେ ଯାଉଛନ୍, ବାପା ତ ବଜାର୍କେ ବିକି ଯାଉଛନ୍। ବିକି ଗଲା ସାଙ୍ଗେ ସାଙ୍ଗେ ତୁନ୍ ଶାଗ୍ ଆନସନ୍, ଯେତେବେଲେ ତାଙ୍କର୍ ଟାଇମ୍ ମିଲସି ହେତେବେଲେ, ଯେନ୍ଟାକି କେବେ କେବେ ତୁନ୍ ଶାଗ୍ ସରି ବି ଯାଇଥିସି, ୟା ଫିର୍ ଭଲ୍ ଭଲ୍ଟା ପଲେଇ ବି ଯାଇଥିସି, ହେନ୍ତା ବି ହେସି। ଆଉ ଯିଏ ଆମର୍ ବାପା ସାଙ୍ଗେ ଯାଏସନ୍ ନା, ହେଲ୍ପ ଲାଗି ଝନ୍କୁ ରଖିଛୁଁ ନି, ଗୁଟେ ଲୋକ୍ ଗୁଟକୁ, ତ ସେମାନେ କାଏଲ୍ ନାଇଁ ଯାଇଥି। ଆର୍ ବାପା ଏକ୍ଲା ଦେଖ, ଏତ୍କି ଟି ଦୁକାନ୍ ସମ୍ଭଲେଇକିରି ଫେର୍ ତୁନ୍ ଶାଗ୍ ଘିନବାଟା କମ୍ ଏ କେଁ? ତ ଯିବାର୍ ତକ୍ ଟମାଟର୍ ସରି ଯାଇଥିଲା, ହେଥିଲାଗି ଅଧା କେଜି ଆନିଛେଁ ଗୋ ବେଲେ। ନହେଲେ ଆମର୍ ଘରେ ଟମାଟର୍ ନାଇଁ ହେଲେ ତ ଚଲନ୍ ବି ନାଇଁ। ଆଉ ତାଙ୍କୁ ମୁଇଁ କହିଥିଲି, ବାପା ଜରୁରୀ ଟମାଟର୍ ଆନବ, ବିଲକୁଲ୍ ବି ନାଇଁ ଆନ ବୋଲିକିରି, ତ ବାପା ଅଧା କେଜି ହେଲେ ଆନି ଆନିଥିଲେ। ତାପରେ ଯେନ୍ତା ଆଜ୍ ରବିବାର ଏ, ଆଜ୍ ଆନବେ ଘିନିକରି ଫେର୍। ତ ଏଇଟା ଦେଖୁନ୍, ପିଆଜ୍ ଭାଜି ଆନିଥିଲେ, ତ ପିଆଜ୍କେ ମୁଇଁ ଅଲଗେଇ ଦେଲି ଆଉ ତାର୍ ଶାଗ୍କେ ମୁଇଁ ରାନ୍ଧ୍ମି। ପିଆଜ୍ ଖାଇ ହେବା ନା, କଞ୍ଚା ପିଆଜ୍ ଭଲ୍ ଲାଗ୍ସି କି ନି? ତାପରେ ଏଇଟା ଦେଖ, ଧନିଆ ପତର୍ ଆଉ ପାଲକ୍ ଶାଗ୍ଟା ତ ମିଶିଥିଲା, ତାହାକେ ଭଲ୍ କରି ବାଛ୍ମି। ଏଇ ପାଲକ୍ ଶାଗ୍ କେନ୍ଥିଲାଗି ଆନିଛନ୍ କହେମି, ପାଲକ୍ ପନିର୍ ବନାବାର୍ ଲାଗି, ୟା ଫିର୍ ପାଲକ୍ ଆଲୁ ମଟର୍ ଦେଇକିରି ବନାବ ନା, ତାଙ୍କର୍ ପୁରା ଫେଭରେଟ୍ ଆମର୍ ବାପାର। ଆପଣମାନଙ୍କର୍ ସାଙ୍ଗେ ମୁଇଁ ରେସିପି ବି ସେୟାର୍ କରମି କାଲି ସୋମବାର ଦିନ ବନାମି ବେଲେ। ବନାମି ନ, ହେଥିର୍ ଲାଗି ଆନିଛନ୍। ନାଇଁ ହେଲେ କେନ୍ତା କରସି କହେମି, ଗ୍ରାଇଣ୍ଡିଙ୍ଗ୍ କରିଦେସି, ଅଟା ସାଙ୍ଗେ କରିକିରି ଅଟା ବି ଚିଟକି ଦେସି। ତ ଇଟା ଦେଖ, ପାଏନ୍ ଫୁଟି ବସିଥିଲାନି, ତ ଚଉଲ୍ ବି ଲଗେଇଦେଲି, ଦୁହି କାମ୍ କରୁଛେଁ। ଆଉ ମା ନାଇନ, ଆପଣମାନଙ୍କୁ ମୁଇଁ କହିଥିଲି, ସେମାନେ ଗାଁ ଯାଇଛନ୍। ନାହେଲେ ଇ ତୁନ୍ ଶାଗ୍ ରଖା କରାଟା ମୋର୍ ଶାଶୁ ମା କରିଦେସନ୍, ହେଟା ମତେ କରବାର୍ କେ ନାଇଁ ପଡ଼େ। ଆପଣମାନେ କେନ୍ତା ଅଛ, କମେଣ୍ଟ କରବ। ତାର୍ପରେ ମୋର୍ ଭିଡିଓ ଯଦି ଭଲ୍ ଲାଗ୍ସି ବେଲେ ଲାଇକ୍ କମେଣ୍ଟ ବି କରବ। ଏନ୍ତା ମିଶିଗଲେ ବାଛବାଟା କେତେ କଡ଼ା ଏ ଦେଖ ତ। ହେଲେ ବି ବାଛଲି ବାଛଲି ଅଧା, ଆଉ ଅଧାକେ କେନ୍ତା କଲି କହେମି, ଥଉ, କେଁ ହେବା, ଧନିଆ ପତର୍ ହି ତ ଗ୍ରାଇଣ୍ଡିଙ୍ଗ୍ କରିଦେଲେ ବି ବଏଲି। ଯେନ୍ କୁଟି କାଟି ମାନେ ଥିଲା ହେଟା ଖାଲି ବାଛି ବୁଛା ଦେଲି। ଇଆଡ଼େ ଦେଖ, ନିନି ବସିଛେ। ତାପରେ ଯେନ୍ ପକେଇଛେଁ କଦଲୀ ନା, ଏଟା ଆଘୋଟ୍ କଦଲୀ ଥିଲା, ବାପା ଫିର୍ ସେ ଧରି ଆନିଥିଲେ। ତ ଆଘୋଟ୍ଟା ସବୁ ବୁଢ଼ା ବାଗିର୍ ହେଇଯାଇଥିଲା, ତ ଟିକେ ଆନି ମୁଇଁ କାଟି କାଟି ଦେମି ଛୋଟ୍ ଛୋଟ୍ ଖଣ୍ଡ। ଆଉ ଥିର୍ ଯେନ୍ ଦେସୁନି ଆମେ ଗାଏକେ ସବୁଦିନ ସକାଲେ, ସେନ ପକେଇଦେମି, ଯେନ୍ଟା ସେ ଗାଏ ଖାଇଦେବେ। ବେକାର୍ ନାଇଁ ଯିବାର୍ କଥା, କିଏ ତ ହେଲେ ଖାଉଛନ୍। ତାପରେ ଖୁରିନା ପଡ଼ିଥିଲା, ଖୁରିନାକେ ଭଲ୍ କେନ୍ ରଖି ରୁଖା ଦେମି। ଆଉ କାଣା ରାନ୍ଧ୍ମି ଗା? ସିମଲା ଖଟ୍ଟା କରିଦେମି, ଆଲୁ ଚନା ଭାଜ୍ମି, ତାପରେ ଯେନ୍ ମିର୍ଚା ଆନିଛନ୍, ଲମ୍ବା ଲମ୍ବା ମିର୍ଚା, ସେଟାକେ ବେସନ୍ ଦେଇକିରି ମୁଇଁ ଛାନ୍ମି। ଆମର୍ ବାପାର୍ ପୁରା ଫେଭରେଟ୍, ସବୁଥିର୍ ମାନେ ବନାମି ଆଜନି। ଆଲୁ ଚନା ଭଜା ଗୁଟେ ହେଲା, ସିମଲା ଖଟ୍ଟା, ତାପରେ ସିମଲାର ପକଡ଼ି, ଯେନ୍ ମିର୍ଚା, ତାଙ୍କର୍ ପୁରା ବହୁତ୍ ଫେଭରେଟ୍ ଏ। ଆଉ ଆମର୍ ମାନଙ୍କର୍ ଲାଗି କାଣା ଆନବେ ରାତି ଘିନି ଘୁନା କରି, ନନଭେଜ୍ରେ ଅଣ୍ଡା ଉଣ୍ଡି ୟା ଫିର୍ ଜାଣା ବି ଆନବେ। ତ ଭିଡିଓଟା କିଛି ଏନ୍ତା ଥିଲା। ରହୁଛେଁ ଫ୍ରେଣ୍ଡସ୍ ମାନେ, ଭଲ୍ ଲାଗିଥିବା ବେଲେ ଲାଇକ୍ କରବେ। ଦେଖା ହେବା ନେକ୍ସଟ ଭିଡିଓରେ। ନାଇଁ, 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 ରହ ଟିକେ ରହ, ସିମଲା ଛାନିଛେ, ଟିକେ ଦେଖେଇଦେମି ଆପଣଙ୍କୁ। ଏ ଦେଖ, ସିମଲା କେନ୍ତା ଛାନିଛେ ଯେ, ଲମ୍ବା ଲମ୍ବା ମିର୍ଚା ପୁରା। ବାକି ରାଗ୍ ନାଇଁ କରି, ଇଟା ସିମଲା ମିର୍ଚା ନାଇଁ କହିପାରୁ, ସିମଲା ମିର୍ଚା ବି ଅଛେ, ମିକ୍ସ ଏ ଦୁଇଟା, ମିର୍ଚା ଆଉ ସିମଲା ମିର୍ଚା ଦୁଇଟା। ତାପରେ ରାତି ମାନେ ନା ଅଣ୍ଡା ଆନିଥିଲେ, ବଏଲ୍ ଏଗ୍। ଦେଖୁନ୍, ତେଲ୍ ଥି ଭାଜି ଦେଲି। ତାପରେ ଏଟା ପୁଟା ଭଜା ଆନିଥିଲେ ଚିକେନ୍ର। ଆମର୍ ଇନ ନା ମସ୍ତ ଜନେ ଭାଜଲାଟା ବିକସନ୍, ବୋଇଲେ ଏମାନେ କେଭେ କେନ୍ତା ଆନସନ୍, ବହୁତ ଭଲ୍ ଲାଗ୍ସି, ପୁରା ଟେଷ୍ଟି, ଘରର୍ ବନାଲା ବାଗି ଲାଗ୍ସି।